ହ୍ୟାଲୋ ଦୋସ୍ତ, ମୁଇଁ ସୁଷମା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର ଦଲ କ୍ରିଏସନର ୟୁଟ୍ୟୁବ ଚ୍ୟାନେଲରେ। ଆପଣମାନେ ବଢ଼ିଆରେ ଅଛନ୍ ତ? ମୁଇଁ ଫେର୍ ବଢ଼ିଆ ଅଛେଁ। ତ ଆଜର ଭିଡିଓ ଷ୍ଟାର୍ଟ କରୁଛେଁ ଆମର କିଚେନନୁ। ତ ଛୁଆମାନେ ମତେ କହୁଛନ୍, "ଭୋକ୍ ଲାଗୁଛେ ମା, ଭୋକ୍ ଲାଗୁଛେ।" ତ ତାକର୍ ଲାଗି କିଛି ନାସ୍ତା ନେଇଥି, ତ ମୋର୍ ଶାଶକେ ପଠାଲି ଆର୍ କିଛି ଘିନି କରି ଆନବାର୍ ଲାଗି। ତ ଆନିଛନ୍ ଇଟା, ପଇସା ଦେଇଥିଲି 200 ଟଙ୍କା। ତ ଦେଖାଉଛେଁ ମୁଇଁ କାଣା ଆନି ଦେଇଛନ୍। ବେସନ ଆନିଛନ୍, ବେସନ ଥି କାଣା କାଣା ଫଟୋ ଅଛେ, ଦେଖୁଁ ଆମେ। ଏଥି କାଣା ବନାମା ଯେ କେନ୍ଟା ସହଜିଆ ଲାଗ୍ବା ହେଟା ବନାମା। ମିକ୍ସଚର ଅଛେ ଇଟା, ଇଟା ଦହି ବଡ଼ା, ଇ କାଣା? ନାଇଁ, ନାଇଁ, ବେସନ ବଡ଼ା। ଆଉ ଇଟା ହଉଛେ ଢୋକଲା, ମିର୍ଚା, ମୁଡ଼କୁ, ଆଉ ଇଟା ବେସନ ଲଡୁ, ଆଉ ଇଟା କାଣା ଗାଣ୍ଠିଆ କି କାଣା ଯେ ମୁଇଁ ତ ଜାନି ନାଇଁ। ଆଉ ଇଟା ହଉଛେ ରାଜଧାନୀ। ରାଜଧାନୀର ଗୋଲ ବେସନ। ବେସନ, ହଲଦିଆ ଚନାରେ ବନା ହେଇଛେ କହୁଛନ୍। ଆଉ କେତେ କେଜି ଅଛେ ଦେଖୁଁ। 500 କେଜି। 500 କେଜି, ଏ ବୁଆ ବୁଆ। ଇଟା G ଲେଖା ହେଇଛେ, G। G ମାନେ? 500 G। ଓଏ G। ହେନ୍ତାଟା। ହେ ବାରେ, ଇଟା ଦେଖ। ମୁଇଁ ପ୍ୟାକେଟ ବାଲା ଦେଖ, ଦେଖ, ଝୋଡ଼। ଦେଖ, ସମ୍ଭଲେ ପାରବ କି ନାଇଁ ତମେ ଟେକି ଟୁକା। ତ ଇଟାକେ ମୁଇଁ ନାସ୍ତା ବନାମି, ଆଉ କାଣା ଅଛି ଜଲ୍ଦି ଦେଖ। ଇଟା ଗୁଡ଼ ମରିଚ। ଇଟା ମୋର୍ ଲାଗି ଝଟପଟ କରି କରି ମୋର୍ ଲାଗି ଚାହା ଟିକେ ବନ। ତମେ ନୁଡଲ୍ସ କେ ଗଞ୍ଜ ଥି ଦେଇଦେଲି ଆଉ ସିଝଉଛେ। ଇଟା ସିଝି ଗଲା ପରେ ଆମେ ଇଟାକେ ଭାଜମା। ଇମାନେ ତ ସେ ଲଦବଦିଆ ଘେଙ୍ଗଲିଆ ଇଟା ନୁଡଲ୍ସ ନାଇଁ ଖାନ୍, ତ ଇଟାକେ ମୁଇଁ ଚାଉମିନ ବାଗିର ଭାଜି କରି ତାକୁ ଖୁଆସି। ନୁଡଲ୍ସ କେ ସିଝେଇ ଦେଲି, ଆଉର୍ ଏଛେନ୍ ମୁଇଁ ଟମାଟର ଆଉ ପିଆଜ କେ ଭାଜି ଦଉଛେ, ଆଉ ଇ ଭଜା ନୁଡଲ୍ସ ବନାମା। ତ ଇଟା ଭାଜି ରାନ୍ଧୁଛେ। ତ ଇଟାକେ ମୁଇଁ ଇନ ଛାନି ଦେଇଥିଲି, ଆଉ ଇଟାକେ ଗରମ ଗରମ ଇନେ ପକେଇଦେମା। ଏଠି କେତେ କାନ୍ଦୁଛେ ଛୁଆ, ବାକି କାଁ କର୍ମା, ଆଉ ଯୁଡ଼େ ଛୁଆ ସେ ବୋଧେ ଆଁ କରୁଛନ୍। ତାକର୍ ବୁତା କରିଦେସି। ରୁକା ମାମା, ରୁକିଏ। ଇଆଡ଼େ ମୋର୍ ବେଟା କେନ୍ତା କାନ୍ଦୁଛେ, ଇଆଡ଼େ ପୁରା କାନ୍ଦି କାନ୍ଦି ଲଟପଟ ହେଇଗଲାନ। नहीं कांद रहा, रो लीजिए थोड़ा सा, रोइए। बन रहा है, बन रहा है, आपके लिए खाना बन रहा है, नूडल्स। ଇଆଡ଼େ କ୍ୟାମେରାକେ ଆନି ପକାଲି ବୋଲେ ଫେର୍ ଜୋରସୋର କାନ୍ଦୁଛି। हाँ, रोइए अभी। ନାଇଁ କାନ୍ଦବା, ଦେଖ, କ୍ୟାମେରାକେ ପାସ୍କେ ଆନି ପକାଲି ବୋଲେ ନାଇଁ କାନ୍ଦବା, ଜାନି ପକଉଛୁ ସବୁ। ରୋଇଏ। କ୍ୟାମେରାର ସବକର୍ ଡର ଅଛେ, ଭାଇଲ ଭାଇରାଲ ହେଇଯିବୁ। କାନ୍ଦୁଛି ଏନ୍ତା ଗୁଟ ଗୁଟ କରିକି ନାଇଁ। ଦେଖ, କ୍ୟାମେରାକେ ଇଆଡ଼େ ଆନି ବୋଲେ ଫେର୍ କାନ୍ଦଲା। ଯା, ହେ କହୁଛେ, ମତେ ଭିଡିଓ କରେଇବୁ। ରୋନାଲ୍ଡ ପୁରା ଦନ୍ତି ବସୁଛେ, ଚାଉମିନ ଚାଉମିନ କହୁଥିଲା। କେନ୍ତା ଲାଗୁଛେ ବେଟା? ୟମ୍ମି। ହେଁ? ୟମ୍ମି। ୟମ୍ମି? ୟମ୍ମି లేదు। ୟମ୍ମି చేస్తున్నాడు। ୟେସ୍। ଇଆଡ଼େ ଫେର୍ ମୃତ୍ୟୁଞ୍ଜୟ ଫେର୍ ଖାଉଛେ ଇଆଡ଼େ ପୁରା କସକସିଆ। ଭଲ୍ ଲାଗୁଛେ? ଆଚ୍ଛା, ମୋର୍ ଭାଗଟା ଦେଖମି କେତେ ଅଛେ ଯେ। ଆଚ୍ଛା, ମୋର୍ ଲାଗି ବି ବଞ୍ଚେଇ ଦେଇଛେ, ମୁଇଁ ଖାଇସି ଟିକେ ମୁଇଁ ବି। ଦେଖିକରି କେନ୍ତା ଲାଗିଗଲାନ। ଖାଇସି ଏଛେନ୍। ଆଚ୍ଛା। ବଚ୍ଚା ପାର୍ଟି ମାନକର୍ ତ ଜଲଖିଆ ଖାଇବାର ସରଲା, ଆମକୁ ତ ନାଇଁ ପୁରଲା ବେଲେ ଫେର୍ ଘାଇଟା ମୁଇଁ ବନଉଛେ ଆମର୍ ଲାଗି। ବେସନର ପକୋଡ଼ା ବନାମା, ବାଇଗନ ପକୋଡ଼ା। ତ ମୁଇଁ ଇନେ ଦେଇ ଦେଇଛେଁ ନୁନ୍ ଆଉ ଇଟା ଦେଇ ଦେଇଛେଁ। ଆର୍ ଇ କରେଇ ଥି ତେଲ୍ ଟିକେ ବସିଛେ, ଇ କରେଇ ଥିନ ମୁଇଁ ବନାମି କହୁଛେଁ। ଆଉ କେତେଟା କରେଇ ଲଟପଟ କରମି। ତାର ଘୋଲ ଫେର୍ ଇଟା ହେଇଯାଇଛେ, ବେସନ ଘୁଲା ସରିଗଲା। ଏଛେନ୍ ତେଲ୍ ଖାଲି ଗରମ ହେବାର ବାକି ଅଛେ। ତ ଇଟା ପଡ଼ଲା ଗରମ ତେଲ୍ ଥି, ତେଲ୍ ଫେର୍ ବହୁତ ଗରମ ହେଇଯାଇଛେ। ଇଟା ସୋଜ୍ ଖାଏମୁ, ଭାତ ସାଙ୍ଗେ ତ ନାଇଁ ଖାଉଁ। ତେଲ୍ ଥି କେନ୍ତା ଉଛୁଲୁଛେ। ଫେର୍ ଗୁଟେ ପଡ଼ଲା। କରେଇ ଟିକେ ଛୋଟ ପଡ଼ିଗଲା। ଖାଲି ଏନ୍ତା ପଡୁଥିବା କାଏଁ ଇଟା? ଫେର୍ ଗୁଟେ ଦେମା ଏଛେନ୍, କରେଇ ଛୋଟ ପଡ଼ିଗଲା ଗୋ। ଆଉ ନାଇଁ ଦିଅ, ଆଉ ନାଇଁ ରହି ପାନେ କହୁଛେ ଏଥି। ମାନେ ଦୁଇଟା ଫ୍ୟାମିଲି ନ ରହିବେ କହୁଛନ୍। ମୁଇଁ ଦିଟା ଦି କରି ପକେଇଦେବି। ଦୁଇ ଜଣର ନ ମୁଁ କହୁଛନ୍ କଢ଼େଇ ଥି। ହଉ, ଠିକ୍ ଅଛେ, ତମେ କହୁଛ ବୋଲେ ଯୁଡ଼େ ହିଁ କରସି। ବେଶୀ ହେଲେ ଅଣଖଣ ହେଇଯିବେ। କେତେ ଫେର୍ ଜହ ତେଲ୍ ଦେମି। ଧୀରେ ଧୀରେ ଫୁଲି ଫୁଲା ଯିବେ ନାଇଁ ତ। ବେଲ୍ ବୁଡ଼େ ଟିକେ ସ୍ନାକ୍ସ ଖାଇଲେ ଟିକେ ଭଲ୍ ଲାଗ୍ସି, ବାକି ଆମେ ତେଲିଆ ଜିନିଷ୍ ଖାଇ ଦଉଛୁଁ। ସ୍ନାକ୍ସ ବୋଲେ ସାଫ୍ ଖାଇସ କାଏଁ? ଇଥି ବରା ଛାନୁନ୍ ଛାନୁନ୍ ମୋର୍ ତେଲ୍ ଫେର୍ ସରିଗଲାନ। ଇ ବରା ଥି, ବାଇଗନ୍ ବରା ଛାନଲେ ବହୁତ ତେଲ୍ ସରସି। କେତେ ତେଲ୍ ଦେଇଥିଲି, ପୁରା ସରିଗଲା। ଆର୍ ଆଜ୍ ଏତ୍କି ନ ହେଇଛେ, ଆଜି ତିନିଟା ପାର୍ସଲ୍ କରଲି ନା, ମୋର୍ ଶାଶ୍ ଖାଉଛନ୍। ଆଉ ଇଦି ଅଛେ, ଇଟା କେତେଟା ଅଛେ? ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ। ପାଞ୍ଚଟା ଆଉ ହେଟା ମିଶଲେ ଛଅଟା। ତ ମୋର୍ ସ୍ପାଇସି ବାଇଗନ୍ ବରା ରେଡି। ଆଉ ମୁଇଁ ଖାଉଛେ, ଟମାଟର କେଚପ୍ ସାଙ୍ଗେ ଖାଉଛେ। ତମେ ଖାଅ। ମୋର୍ କ୍ୟାମେରାମ୍ୟାନ୍‌କେ ବି ଟିକେ ଖୁଏଇ ଦେସି। ଧର କ୍ୟାମେରାମ୍ୟାନ୍। ତ ମୋର୍ ଖାନାକେ ମୁଇଁ କଣ୍ଟିନ୍ୟୁ କରସି, ଆଉ ଆପଣମାନେ ବି ଏନ୍ତା ଗରମ ଗରମ ବନେଇ କରି ଖାଉନ୍, ମଜା ଲାଗ୍ବା। ବାଏ ବାଏ, ନେକ୍ସଟ ଭିଡିଓରେ ଭେଟ ପଡ଼ମା। କେଭେ? କାଲକା। ସତେ? ଜୁଗିଥିମୁ ତୁମର ଭିଡିଓ। କେନ ଆଏବା କି? ମୋବାଇଲ ଥି। ମୋବାଇଲ ଥି ଆଏବା? ବସ୍ ଥି ନି ଆସେ ତ? ହଉ। ଗାଡ଼ି ଭଡ଼ା ଜହ ବଢ଼ି ଯାଇଛେ। ବଢ଼ି ଯାଇଛେ ବୋଲେ ମୋବାଇଲ ଥି ଆଏବା। କେନ୍ତା ଘୁଁ କରିକି ପେଁ ପେଁ କରିଥିଲେ ଆଏବା। ଠିଡ଼ିଙ୍ଗ କରବା। ଠିଡ଼ିଙ୍ଗ କର।